ହାଏ, ହ୍ୟାଲୋ, ସବୁ ଲୋକ ମୋର୍ କୋରାପୁଟିଆ ଜୁହାର। ଆରେ ସବୁ ତୁମର କେନ୍ତା ଅଛସ୍? ମୁଇଁ ଭଲ୍ ଅଛେ। ତୁମକୁ ଆଜି ଦେଖାଇବି ଯେ ଖଡ଼ଗା ଡ୍ୟାମ୍ ନା ଆମେ ଭିଡ଼ିଓ ସୁଟିଂ କରବା ଲାଗି ଆଇଛେ। ଭାଇ ମନ ଦେଖି ପାରବା ଅଛି, ସେଟା ହେଲା ଖଡ଼ଗା ଡ୍ୟାମ୍। ଆମେ ଆସିକରି ଦେଖଲୁ ଯେ ଗୋଟେ ମାଛ ନାଇଁ କି ଆକ୍ସିଡେଣ୍ଟ ହେଇକରି ମରିଗଲା ଗାଇସ୍। କିଏ ମିଶା ତାକେ ନାଇଁ ଦେଖବାର। ଦେଖି ପାରବା ଅଛି, ତାର ଜୋନ୍ ପ୍ରକାର ଅବସ୍ଥା ହେଇଗଲା ଯେ ତାର ଲେଞ୍ଜ ନି, ଲାଞ୍ଜ ନାଇଁ, ଦେଖି ପାରବା ଅଛି। ଇତାର କାରଣ ହେଲା ଆମର ମାମା ଏ ଆଗା ଆଇକରି ଆକ୍ସିଡେଣ୍ଟ କରିଦେଲା। କେନ୍ତା ମାମା, ତୁମେ ମାଛକେ ଆକ୍ସିଡେଣ୍ଟ କରିଦେଲା ସବୁ? କାଏ ଓ ସାଇଡ୍ ନାଇଁ ଦେଲା ଟଙ୍କା ଇଟା ଗାଁତି କି ନାଇଁ? ହଁ, ହଁ। ସାଇଡ୍ ନାଇଁ ଦେଲା, ବୁଲାଇ ଦେଲି ଆର୍ ଭାଇ। ଇଟା ପରଦିନ ରାଇ। ହଁ। ଦେଖି ପାରବା ଯେ ଆମର ରବୀନ୍ଦ୍ର ମାମା ଆଜିର କ୍ୟାମେରାମ୍ୟାନ୍। ଆଜି ଭୟଙ୍କର ରିଲ୍ସ ଗୋଟେ ସୁଟିଂ କରିଛେ। ଦେଖବା ଅଛି। ଫାର୍ଷ୍ଟ ଟାଇମ୍ ଦେଖିଲି ଆଜି ତାର ରିଲ୍ସ ବନାଇବାଟା। ଆରେ, ଇ ମାନେ ପାନି ଭିଜି ଭିଜି ସୁଟିଂ କରୁଆ। ଦେଖି ପାରବା ଅଛି। ଆରେ ଦେଖି ପାରତରେ ବାସ୍ ଗାଇସ୍, ଏଟା ହେଲା ଆମର ମାମା କ୍ୟାମେରାମ୍ୟାନ୍। ଏ ଆଗା ଆମର ଭିଡ଼ିଓ ସୁଟିଂ କରସି। ଆରେ ଦୁଇଟା ହିରୋଇନ୍ ମନ ହାଇ ଦେଖବା ଅଛି, ସେ ଗୋଟେ ଅଛି, ଏମନ ହିରୋଇନ୍ ମନା। ଏଦେ ହ୍ୟାଲୋ କରିଦିଆସ, ହାଇ କରିଦିଆସ। ଏ ଗୌରୀ, ହାଇ କରିଦିଆସ। ଅଛି ଆମର ଷ୍ଟୁଡିଓ। ଆରେ ଆମର ଷ୍ଟୁଡିଓ ତମକୁ ଦେଖାଇବି, ଏଟା ହେଲା ଆମର ଷ୍ଟୁଡିଓ, ସବୁ ସେଟଅପ୍ ଅଛି ଗାଇସ୍, ଦେଖି ପାରବା ଅଛି ମୋର ସାଙ୍ଗମନ। ଏଟା ହେଲା ଆମର ଷ୍ଟୁଡିଓ, ଏଟା ହେଲା ଲ୍ୟାପଟପ୍, କ୍ୟାମେରା, କ୍ୟାନନ୍, ଏଟା ସବୁ ବେଡ଼ିଂ ପତର ଗାଇସ୍। ଏଟା କାଏଟା ଯେ ମୁଇଁ ମିଶା ନାଇଁ ଜାନବାର, କାଏଟା କହେବା କି ଏଟାକେ? ଭୟଙ୍କର ଟାଉନ୍ ଗାଇସ୍। ଆରେ ଦେଖାଇବି ଡୁପ୍ଲିକେଟ୍, ଏଟା ସବୁ ଡୁପ୍ଲିକେଟ୍ ଟାଉନ୍ ହେ। ଆଛେ, ଆରେ କାଏଟା ନାଇଁ ଦେଖାଇବି ନେ ମାମା। ହଉ। ମୋର୍ ଟୋଡରା ତ ବେଣ୍ଡ ହେଇଗଲା ଜି। ମାମାର ତ ଟୋଡରା ବେଣ୍ଡ ହେଇଗଲା, ମାଛ କିନି ଆକ୍ସିଡେଣ୍ଟ କରିଦେଲା, ମାଛ ମରିଗଲା, କିନ୍ତୁ ମାମା ବଞ୍ଚଲା। କାଇଁ କରିବି, ଟୋଡରା ବେଣ୍ଡ ହେଇଗଲା। ଏମନ ଦେଖି ପାରବା ଯେ ତାକର ଜୋନ୍ ପ୍ରକାର ସୁଟିଂ ଚାଲଲା ସେ, ବାବା ରେ, ଓଲିଖ। ହ୍ୟାଲୋ ଗାଇସ୍, ଆଜି ନାଇଁ କି ଆମର ଭିଡ଼ିଓ ସୁଟିଂ ହେବାର ହେଲା, କାଏ କାଜେ ବୋଲେ କ୍ୟାନସେଲ୍ ହେଇଗଲା। ଆମର ଜୋନ୍ କ୍ୟାମେରାମ୍ୟାନ୍ ନାଇଁ କି, ଆମର କ୍ୟାମେରାମ୍ୟାନ୍ ମାମା ନରେନ୍ଦ୍ର, ତାର ମୁଣ୍ଡ ନାଇଁ କି ତାର ପୁରା ବେଣ୍ଡ ହେଇଗଲା। ତ ଆକ୍ସିଡେଣ୍ଟ କାରଣ ଲାଗିରି ଏନ୍ତେ ଏକା ହେଇଗଲା। କାଇଁ କରବୁ, ଆରି ନେକ୍ସଟ ଭିଡ଼ିଓ ବନାଇବୁ, କାଲିକେ ବନାଇବୁ। ଆଉ ତମକୁ ଦେଖାଇବୁ, ଇଲା ମସ୍ତ କାଏ ଛୁଡ଼େ ମନ ବୋଲବା ହେଲେ ପୁରା ଲାଇନ୍ ହେଇ କରି ଲଗେ ତମକୁ ଫାକେ ନେଇ କରି ଦେଖାଇବି, ଦେଖତେ ରହା ଭିଡ଼ିଓ କେ। ଦେଖି ପାରବା, ସାହେ ଗୋଟେ ଛେଡ଼େ ମନ ଉଠଲା, ଛେଡ଼େ ମନ ଲଗେ ଯାଇକରି ଆମେ ଭିଡ଼ିଓ ସୁଟ୍ କରବାର ପ୍ଲାନ୍ ରହିଲା, ରିଲ୍ସ ଭିଡ଼ିଓ ବନାଇତେ ରହିବେ ଆମର ରବୀନ୍ଦ୍ର ମାମନ। ଭାଗ୍ୟବଶତଃ ଛେଡ଼େ ମନ ପୁରା ଉଡ଼ି ପଳାଇଲା। ଆଦେ ହାଇ ବାଟେ ଖାଇ ଛେଡ଼େ ହବ ଏଇଟା ମନ। ହସରଲି। ହସରଲି, ହସରଲି, ହଁ। ହଁ, ଏଟା ହସରଲି। ଇ ଛେଡ଼େ ମନ ନାଇଁ କି ପାନି ଭିତରେ ବୁଡ଼ବା ହେ। ନିଅ। ଏଟା ମନ ହେଲା ବେଙ୍ଗ କାଇ ଛେଡ଼େ। ଆମର କ୍ୟାମେରାମ୍ୟାନ୍ ତ ସବୁଲେ ଆଜି ପୁରା ବରବାଦ କରିଦେଲା ସୁଟିଂ କେ। କାଇ କରବୁ ଆରି, ଝଗଡ଼ା ଦିନ ଆଏ ମାମା ଆଏ ବୋଲି କରି। ଅଲଗା ମାନେ ଏତା ନେଇକରି ଡଙ୍ଗା ତା ନେଇ ଟେଲଗି ଦେତି, ହାଇ ପାଟ ଖେଟତା। ଆରି ସବୁଲେ ବେଶୀ ନିରାଶ ହେଇଗଲା ଆମର ହିରୋଇନ ମନକେ, ଖାଇ ବୋଲେ ଏତେକ ଦୂର ଲେ ଆସିରଲା ତ, ଭାତ ନାଇଁ, ପେଜ ନାଇଁ, ଦେଖି ପାରବା ତାକର ମୁହଁ କାନ ପୁରା ଭିତରେ ଗଲା। ଆରେ ଓ କରିଦେମୁ, କରିଦେମୁ, ଯୋ ବ୍ଲକ୍ କରିଦେବାର ଆରେ। ଏଦେ, ଏଟା ଗୋଟେ ହିରୋଇନ ଆଏ। ଏମନ ତ ତାକର ଫେସ୍ କେ ନାଇଁ ଦେଖା, ଏତେ ଲାଜ ହେଇଯିବା ଯେ। କାଇ କରବ? ଆମେ ମେକଅପ୍ ହେବୁ ପୁଣି, ଏବେ ତ ଟାଇମ୍ ହେଇଗଲା, ମେକଅପ୍ ହେବାର ଲେଟ୍ ହେଇଯାଏସି। ଧରଲା କରୁଛୁ, କାନ୍ଥକେ ଧରଲା ବୋଲେ ମୁଣ୍ଡି ଚଲା। ହାଏ ଗାଇସ୍, ତମେ ଆମ ଭିଡ଼ିଓ ନେ କଣ୍ଟିନ୍ୟୁ ରହା, ତମକେ ଯିବାର ଭିଡ଼ିଓ ମାନେ ଦେଖାଇବୁ, ରାସ୍ତା ବାଟଟା, ଭାରତମାଲା ରାସ୍ତା ବାଟ ଭିଡ଼ିଓ ମାନେ ଦେଖାଇବୁ। ଆମେ ଏବେ ଯିବୁ ଘର ବାଟେ। ହ୍ୟାଲୋ ଗାଇସ୍, ଦେଖି ପାରବାଛି, ସେଟା ହେଲା କଡ଼କା ଡ୍ୟାମର ରାସ୍ତା, ଉପର ରାସ୍ତା, ସାଇଡ୍ ବାଟେ ଅଛି ଡ୍ୟାମ୍, ଦେଖବାଛି। ମୁଇଁ ବାଇକ୍ ଲଗଲେ ଦେଖାଇଛି ଗାଇସ୍, କାଏ କାଜେ ବୋଲେ ଭିଉ, ଭଲ ଅଛି ଗୋଟେ ଭିଉ ଦେଖବାଛି। କଣ ଗୋଟେ ଛିଡ଼ା ହେଇଗଲା ସେ ଯେ। ଦେଖିପାରବା ଅଛି। କାଏଁ ବୋଲେ ଆଜି ତ ଆମର ଭିଡ଼ିଓ ସୁଟିଂ ନାଇଁ ହେଲା ଗାଇସ୍, ଆରି କାଲିକେ ଭିଡ଼ିଓ ସୁଟିଂ ଦେଖାଇବି ତମକେ। ଆଜି ଆମର ଟାଇମ୍ ପୁରା ଲସ୍ ହେଇଗଲା ଗାଇସ୍। ଟାଇମ୍ ବୋଲେ ଭିଡ଼ିଓ ସୁଟିଂ ହେଲେ ତାପରେ ଆମର ମନ୍ ଦୁଇ ପ୍ରକାର ହେଇଗଲା, ତାର ଲାଗି ଟାଇମ୍ ନାଇଁ। ଆଉ ବାଟେ ଟୋକି ମନ୍ ମସ୍ତ ସୁନ୍ଦରୀ ସୁନ୍ଦରୀ ମନ୍ ଦେଖାଇବୁ ତମକେ। ସବୁ ଖଡ଼ଗା ଡ୍ୟାମ୍ ଦେଖବାର୍ ଲାଗି ଆଇଲା ଯେ, ଡ୍ୟାମ୍ ନେ ମାତ୍ର ପାନି ଏକା ନାଇଁ, ପାନି ପୁରା ଶୁଖି ଗଲା ଯେ। ଦେଖି ପାରବା ଯେ, ସୁନ୍ଦରୀ ସୁନ୍ଦରୀ ମନ୍ ସାଇଡ୍ ବଡ଼ରେ ଅଛି। ହାଏ ଗାଇସ୍, ଆଜିର ମୌସମ ପୁରା ଆଦ୍ରା ଅଛି। ଦେଖା ଯାଉଛି ଗୋଟେ ଜାଗାଟା ଗୋଟେ। ତମକେ ଆରି ନେକ୍ସଟ ଭିଡ଼ିଓ ଦେଖାଇବୁ, ଆମର ଭିଡ଼ିଓ କଣ୍ଟିନ୍ୟୁ ରହା ଗାଇସ୍। ମୁଇଁ ଟିକେ ଡ୍ରାଇଭିଂ କରିବି ଯେ, କାଏଁ ବୋଲେ ଏକଲା ଲୋକ୍ କ୍ୟାମେରା ଧରିକି ଡ୍ରାଇଭିଂ କରବାଟା ମିଶା ଆର୍ ଭିଡ଼ିଓ କରବାଟା ମିଶା ଭଲ୍ ନାଇଁ। କରବା ଅଛି ସେଟା ଖଡ଼ଗା ଡ୍ୟାମର ପାର୍କ, ଆମେ ନେଇକି ଭିତରେ ଫୁରଲୁ, ଏମନକେ ଫଟୋ ସୁଟ୍ କରିଦେବାର ଫୋନେ, ଫଟୋ ସୁଟିଂ କରିବୁ ଏବେ। ଦେଖି ପାରବା ଅଛି ସେ ବାଟେ ଝୁଲବାଇছে, ଆର୍ ବାଟେ ମିଶା ଅଛି ସବୁ। ଏଟା ହେଲା ମୟୂର। ଏମନ ନେଇକି କ୍ୟାମେରା କାଢ଼ବାଟା ଶିଖାଇ ଦେବି ଏମନକେ। ଆମକୁ ଫଟୋ ସୁଟିଂ କରବାଟା ଦେଖାଇବି। ଆଇବା ଟିକେ ଦେଖି ପାରବା ଅଛି ସବୁ ଝୁଲବାଇଛି। ଆଜି ପୁରା ଖାଲି ଗାଇସ୍, ଏତେ ଲୋକ୍ ମିଶା ନାଇଁ। ରଜ ଲାଗିକରି ନାଇଁ ହେବାର ପୁରା ଲାଗ୍ସି। ଏବାଟେ ଦେଖବା ସେ ମୋବାଇଲ ତାନ୍ ତାନ୍ ଫଟୋ ନେଇ ଯାଉଛେ, ଏବାଟେ ପୁରା ଫଟୋ ସୁଟିଂ ଛାଡ଼ଲା ସେ ବି। ଏଟା ହରିଣ ତାନ୍ ତାନ୍ ବସି ଖାଉଛି। ଦେଖି ପାରବା ଯେ ଏବେ ନେଖି ସବୁ ଲୋକ୍ ବିଡ଼ି ଗଲା, ଏତ୍କି ଟାଇମ୍ ନେ ଲୋକ୍ ଏତ୍କି ନାଇଁ ରଲା। କୋନ୍ କୋନ୍ ବାଟେ ଲୋକ୍ ଆଇଲା ଦେଖବା ଯେ ସେ ଏ ଦୁଇଟା ନାଇଁ କି ଫଟୋ କାଢ଼ବାର। ହ୍ୟାଲୋ ଗାଇସ୍, ଆସିଛୁ ଖଡ଼ଗା ଡ୍ୟାମ୍ ବୁଲିବା ପାଇଁ। ହଁ, ଏମାନେ ବୁଲିବା ପାଇଁ ଆସିଛନ୍ତି ପୁଣି ଗାଇସ୍। ଆରେ, ଆରେ ତମେ କଣ ପାଇଁ ଆସିଛ? ଆମେ ବି ବୁଲିବା ପାଇଁ ଆସିଛୁ। ଆମେ କ୍ୟାମେରା ଧରିକି ଆସିଛୁ, ଫଟୋ କାଢ଼ବୁ ବୋଲି। ହଁ, ତାଙ୍କମାନେ କ୍ୟାମେରା ଧରିକି ଆସିଛନ୍ତି ଗାଇସ୍, ଫଟୋ କାଢ଼ିବୁ, ଫଟୋ କାଢ଼ବାର ଜଣା ନାହିଁ, କ୍ୟାମେରା ଧରୁଛନ୍ତି। ଶିଖିବୁ ଆମେ। ଆପଣଙ୍କୁ ଫଟୋ କାଢ଼ବାର ଶିଖିବାର ଅଛି ଗାଇସ୍। ଦେଖିବାର ଅଛି ସେ ବାଟେ ପୁରା ବେଶୀ ଭିଡ଼ ଅଛନ୍ତି। ବେଶୀ ଭିଡ଼ ଅଛନ୍ତି ଗାଇସ୍, ଭୟଙ୍କର ଏକା ଭିଡ଼। ଦେଖିବାର ଅଛି ସେ ବାଟେ ପୁରା ଝୁଲନା ଝୁଲି ପକାଇ ଅଛି। ଆରେ ବାଟେ ପୁରା ଏକ୍ସରସାଇଜ। ଯଦି କଣ ଯଦି ବଡି ଦରକାର ବୋଲେ ନାଇଁ କି ସିକ୍ସ ପ୍ୟାକ୍ ବାର କରା ଅଛି ବୋଲେ ଆଇବାସ୍। ଯେ ସେ ସିକ୍ସ ପ୍ୟାକ୍ ବାର କରି ଆଇଲେ ଅଛି। ଏକ୍ସରସାଇଜ ଚାଲଲା ଅଛି ଗାଇସ୍। ତ ଏପଟେ ଦେଖି ପାରୁଥିବେ ବାସ୍ ଫଟୋ ସୁଟ୍, ଏପଟେ ସବୁଆଡ଼େ ଫଟୋ ସୁଟ୍ ଗାଇସ୍, ପୁରା ଭୟଙ୍କର ଭିଡ଼। ଆଦେ ପୁରା ଧାଡ଼ି ହେଇକରି ଫଟୋ ସୁଟ୍ କରାଅଛେ ଗାଇସ୍। ଦେଖି ପାର ଉପରେ ମିଶା ଅଛେ। ତ ମୁଇଁ ଭାବିଥିଲି ଆଜି ଏତେ ଭିଡ଼ ନାଇଁ ହେବା ବୋଲିକରି। ଆଜି କାଁ ଗୋଟେ ପ୍ରୋଗ୍ରାମ ଗୋଟେ ଅଛି ଗାଇସ୍, ଭୋଜି ବନାଇଲାନି, ଭୋଜି ବାଟେ ସବୁ ଭଲ ହେଇଛେ ତ, ନହେଲେ ଭୟଙ୍କର ଭିଡ଼ ହେଇତା। ଦେଖି ପାରବା ଅଛି ସେ ବାଟେ ଚଷମା ଲଗେଇଲେ ଫଟୋ। ଆମର ଭିଡ଼ିଓ ତନେ କଣ୍ଟିନ୍ୟୁ ରହ, ତମକୁ ସବୁ ଭିଡ଼ିଓ ଦେଖାଇବୁ। ହ୍ୟାଲୋ ଗାଇସ୍, ଆମେ ଏବେ ଘରେ ଯିବୁ। ତ ଆମର ଭିଡ଼ିଓ କଣ୍ଟିନ୍ୟୁ ଦେଖ, ଭାରତ ମାଲା ରାସ୍ତା ଦେଇକରି ତମକୁ ଭିଡ଼ିଓ ଦେଖାଇବୁ। ଏବେ ଆମେ ଘରେ ଛାଡ଼ଲୁ, ଦେଖି ପାରବା ଅଛି ଏ ଦୁଇଟା କାରି ମାନେ। ଦୁଇଟା ନାଇଁ ଗାଇସ୍, ଦୁଇଟା। ହ୍ୟାଲୋ ଗାଇସ୍, ମୁଇଁ ତମକେ ଭାରତ ମାଲା ରାସ୍ତା ନେଇକରି ଦେଖାଇ ବୋଲୁଥିଲି, ଦେଖି ପାରବା ଅଛି, ସେଟା ହେଲା ଭାରତ ମାଲା ରାସ୍ତା। ତ ରାସ୍ତା ଏମିତି ଅଛି, ଆମେ ଯଦି ବାଟଲୁ ଯିବୁ ବୋଲେ ନାଇଁ ଗାଇସ୍, ଉମରକୋଟ ବାଟ ଯିବା କିଛି। ଆରେ ଆମେ ଯଦି ଇ ବାଟନୁ ଦେଖାଇ ବୋଲେ ନାଇଁ କି ରାୟଗଡ଼ ରାସ୍ତା। ଏତେ ଏଟା ଆମର ନାଇଁ କି ଗାଇସ୍, ଏତେ ସୁନ୍ଦର ଫୁଲ ମନ ଲଗାଇଲା ଅଛି। ଏମନ କିଛି ନା କିଛି ନଷ୍ଟ କରବା ଲାଗି ଆଇବା ଗାଇସ୍, ଦେଖବା ଅଛି। ଏମନ ଏବେ ଫୁଲକେ ପୁରା ଟୁଟାଇ ଦେବେ, ତୋଳି ଦେବେ ସେ ଫୁଲ ମନକେ। ତ ଦେଖି ପାରବା ଅଛି, ଏମିତି କିଛି ଅଛି ଏଇ ବାଟର ଭିଉ। ଏ ବାଟ ସବୁ ଧାନ ଚାଷ ମନ କରଲାଇଛେ। ଆରି ଏ ବାଟ ବାଟେ ଆଦା ଲଗେ ଯୋନ୍ ଜରି କରଲାଇଛେ। ଏ ଲଗେ ଧାନ ରଖଲାଇଛେ ଗାଇସ୍। ଦେଖି ପାରବା ଅଛି, ସେ ବାଟେ ସବୁ ନାଇଁ କି ଧାନ ଚାଷ ଏକା। ଏ ତ ଧାନ ଏ ସବୁ କାଟି ସାରଲେ ଏବେ। ଆରେ ବଢ଼ିଆ ଫୁଲ୍ ମାନେ ଏନ୍ତି ଲଗାଇଲେ ଯେ ଗାଇସ୍, ମଝି ମଝି ତି। ଇଟା ତ ଏବେ ଛୋଟ ଛୋଟ ଅଛି, ବଡ଼ ବଡ଼ ହେସି ବୋଲେ ମସ୍ତ ଦିଖ୍ସି। ଦେଖବା, ସେମାନେ ଦୁଇଟା ପୁରା କୁଲୁମ କୁଲା ରାସ୍ତା ଲଗେ ଆସିକରି ବୁଲି ଯିବା ଅଛେ। ତ ଗାଇସ୍, ଆମେ ନାଇଁ କି ଏତ୍କି ନୁ ଆମର ଭିଡ଼ିଓ ଏଣ୍ଡ କରୁଛେ ଗାଇସ୍। ତ ଆରେ ତମକେ ନେକ୍ସଟ ଭିଡ଼ିଓ ଦେଖାଇବୁ। ଆମର ଭିଡ଼ିଓ ଲଗେ ତମେ କଣ୍ଟିନ୍ୟୁ ରହ। ତମକେ ଏନ୍ତି ନୂଆ ନୂଆ ଭିଡ଼ିଓ ମାନେ ନାଇଁ କି ଏନ୍ତି ସୁଟିଂ ଭିଡ଼ିଓ କି ଏନ୍ତି ମ୍ୟାରେଜ୍ ଭିଡ଼ିଓ କି ଯେକୌଣସି ବଜାର ସ୍ଥାନର ଭିଡ଼ିଓ କି ନାଟ ଭିଡ଼ିଓ ସବୁ ଯାକ ନେଇକରି ଆମର ପଦମ ବ୍ଲଗର ଅଫିସିଆଲ ଚ୍ୟାନେଲ୍ ଲଗେ ଦେଖି ପାରବା ଗାଇସ୍। ଏନ୍ତି ସପୋର୍ଟ କରତେ ରହ, ଲାଇକ୍ କରା, ସବସ୍କ୍ରାଇବ୍ କରା ଆର୍ ସେୟାର କରା ନାଇଁ ଭୁଲକେ ଗାଇସ୍। ରହିଲୁ, ବାଏ।